ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ଥିବେ। ଯେନ୍ମାନେ ବି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ମାନେ ବି ନୂଆ ନୂଆ ମତେ ଦେଖୁଛନ୍, ତ ଯାଇକରି ପ୍ଲିଜ୍ ଚ୍ୟାନେଲ୍କେ ଯାଇକରି ସବସ୍କ୍ରାଇବ୍ କରିଦଉନ୍। କାଏଁ ହେଲେ କି ମୁଇଁ ଆପଣମାନଙ୍କର ଲାଗି ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ନେଇକରି ଆସ୍ମି। ତ ଫ୍ରେଣ୍ଡସ୍ ମାନେ, ଆମର୍ ଗୁଲଗୁଲା ଆର୍ କାଣା କହେମି ୟାର୍, ପାଖାପାଖି ମାସେ ହେଲାନ କମ୍ପାନୀ ବନ୍ଦ ଅଛେ ଯେ ବନ୍ଦ ହେଇକରି ଅଛେ। ବନ୍ଦ ହେଇକରି ଅଛେ, କାଏଁ ହେଲେ କି ରୁଆ ରେଟ୍ ଏତେ ହେଇଗଲାନ ଯେ କାଣା କହେମି ଆର୍। ପ୍ରାୟ ଆମର୍ କମ୍ପାନୀରେ ଖାଲି ନାଇଁ କି, ପ୍ରାୟ ତାମିଲନାଡୁର ସବୁ ସ୍ପିନିଂ କମ୍ପାନୀରେ ଏନ୍ତା କରୁଥିଲା। ସବୁ କମ୍ପାନୀ ଏନ୍ତା ବନ୍ଦ ଅଛେ। ମଝିରେ ବି ଏନ୍ତା ହଉଥିଲା, ବାକି ସେ ଟାଇମ୍କେ 8 ଦିନ ଛୁଟି ଥିଲା, ଶନିବାର ଆଉ ରବିବାର 2 ଦିନ ଛୁଟି ଥିଲା। ସେଟା ବାକି ବହୁତ ଭଲ୍ ଥିଲା, ଗୁଟେ ମାନବାର୍ ପଡ଼ବା, ମାନେ ଚଲବାର୍ ଗୁଟେ ଆଶାରେ ଥିଲା। ଇଟା ମାସେ ହେଲାନ ବନ୍ଦ ଅଛେ। ତ ସେଟା ଆମର୍ ଓଡ଼ିଶା ସରକାର ବି ମାନେ ବୁଝବାର୍ ଯେ ପିଲାମାନେ। ଦେଖ, ଆମର୍ ଓଡ଼ିଆ ସରକାର ମାନେ କେନ୍ ପୁରୁଷ କେନ୍ ଯୋଗୁଁ ଏନ୍ତା ଅଲଗାରେ ଯେ କାମ୍ କରି ଅଛନ୍ ଓଡ଼ିଆ ପିଲାମାନେ ଆସୁଥିବେ ଆର୍ ହେନ୍ତା ଆସୁଥିବେ ବୋଲି ଜାନିଛେ। ତ ହେନ୍ତା ନାଇଁ ସେ କି ଓଡ଼ିଶାରେ କାମ୍ ନାଇଁ ମିଲେ, ଓଡ଼ିଶାରେ ବି ବହୁତ କାମ୍ ମିଲୁଛେ। ବାକି ଓଡ଼ିଶାରେ କାଁ ହଉଛେ ଜାନିଛ କି ନାଇଁ? ସେ କମାନି ଦିଶବାର୍ ନାଇଁ କି କେବେ ପୁରବାର୍ ନାଇଁ। ଦେଖ, ଗାଁରେ ଲାଖ୍ ଭାଗ୍ ଏତେ ବଢ଼ି ଯାଇଥିବା, ତାପରୁ ରହେବାର୍ କେ ଗୁଟେ ଭଲ୍ ଘରଟେ ନାଇଁ ଥିବା, ତାପରୁ ଗାଁରେ ଫେରି ଜମିନ୍ ବାଡ଼ି ଗହନା ପଡ଼ିଥିବା, ଆଉ ଲାଖ୍ ଲାଗିଥିବେ ଯେନ୍ ସେ ମହାଜନ୍ ମାଗି ହଉଥିବା ଯେ ଗାଲି ଗୁଲଜ୍ କେତେ କରୁଥିବା। ତ ସେ ସବୁ ନାଇଁ କେଁ ଦେଖିକରି ଗୁଟେ ପିଲାଟେ ବାଧ୍ୟ ହେଇକରି, ତାର୍ ମନ୍ ନାଇଁ ଥିଲେ ବି ଯେନ୍ ଟାଇମ୍କେ ସେ ପିଲାଟେ ପଢ଼ି ଲିଖିକରି ଭଲ୍ ମନୁଷ୍ଟେ ହେମି ବୋଲି ଭାବିଥିବା, ସେ ଟାଇମ୍କେ ସେ ପିଲା କାଣା କରସି ନାଇଁ କେଁ, ବାଧ୍ୟ ହେଇକରି ତାମିଲନାଡୁକେ କାମ୍ କରି ପଲେଇ ଆଉଛେ। ଆଉ ସବୁ କିଛି କରୁଛେ, କିନ୍ତୁ ଇହାନି ଏନ୍ତା ସିଚୁଏସନ୍ ହେଲାନ, ଆର୍ କାଣା କର୍ମା, ଛାଡ଼। ତ ଚାଲୁନ୍, ଭିଡ଼ିଓରେ ଆଗକେ ଚାଲୁନ୍, କାଣା କାଣା ହଉଛେ ଆମର୍ କମ୍ପାନୀ କେ ଦେଖମା। ଆମର୍ ରୁମ୍ରେ ଗୋଟେ ପିଲାଟେ ଅଛେ ଯେ ରୁଆ ରେଟ୍ ବଢ଼ିଗଲାନ, କାଣା କର୍ମି କାଣା ନାଇଁ ବୋଲି କେନ୍ତା ଚିନ୍ତା କରୁଛେ। ଦେଖୁନ୍, ଶୁନୁନ୍, ଆସୁନ୍ ମୋର୍ ସାଙ୍ଗେ, ଦେଖୁନ୍ କେନ୍ତା। ଝୁଲେ କରି ଫେକ୍ ଦେଗା ତୁମକୁ। ଇଏ କାଣା, କାଏଁ ଚାଷ କରିଯିବ ତମେ? କପା ଚାଷ କର୍ମା, ସର୍ ହଉଛେ ବୋଲେ। କପା ଚାଷ କରବ କି ଚିଙ୍ଗୁଡ଼ି ଚାଷ କରବ? ନାଇଁ, ଓଜନ ସର୍ଟ ହେଲାନ କପା। ମୁଇଁ ମାହାଲିଆ ଥିଲା। ପୁପୁଲି। ଇଆଡ଼େ ଟିକେ ଦେଖ ପୁପୁଲି। ଆମର୍ ଫୁଫୁଲି, ଇଟା ହଉଛନ୍ ଆମର୍ ଫୁଫୁଲି। ଦେଖ, ମୁଡ଼େ ହାତ୍ ଦେଇକରି ଅଛନ୍। ଚିନ୍ତାରେ ପଡ଼ିଛନ୍। ଫୁଫୁଲି ଗୁଟେ, ଆଜ୍ ଗୁଟେ ଦାନ୍ତ ଭାଙ୍ଗିଗଲା। वो मशीन अभी चालू नहीं होगा। वो यूनिट चालू होगा, वो यूनिट चालू नहीं होगा अभी। वो यूनिट क्यों चालू होगा? इतना काम जल्दी खत्म हो जाता है। फूफा नहीं है ना। वो फूफा कितना दिन चलेगा? इतना क्लियर नहीं आ रहा है वीडियो, करेगा वो अंदर। 2 महीना चलेगा। 2 महीना? हाँ, वो फूफा में 1-2 महीना चलेगा ना। उसके बाद खत्म हो जाएगा। कपा कितना है? 1200 आया है। 1200 बस, वो तो खत्म हो जाएगा 1-2 महीने में। वही तो मैंने बोला। हाँ, डुलिया बोलता है 6 महीने चल जाएगा। 6 महीना कैसे चलेगा इतना? दो यूनिट चालू है, एक यूनिट भी जल्दी खत्म। एक यूनिट में भी जल्दी खत्म हो जाएगा सब। अच्छा भी नहीं लगता है, क्या करेगा बैठ। बैठ बैठ के पूरा पागल लग रहा है, इसलिए मैं जाके टिकट काट दिया। जो छुट्टी हुआ नहीं, उससे टिकट काट दिया मैं। किधर गया था करने के लिए? तीरपुर गया था। तुम गया था? हाँ, इधर मैं मुनूर में वो कर जाएगा, कब कंपनी चलेगा, कैसा चलेगा, उसके बाद देखा जाएगा। କଥା ହଉଥିଲୁ ଯେ କମ୍ପାନୀ କେ ବୋଲୁଥିଲା ମାସେ ଚାଲବା, 2 ମାସ ଚାଲବା, ତ ସେ କମ୍ପାନୀ କପା ବି କମ୍ ଆସ୍ଛେ, ବାକି ସେଟା ଚାଲ୍ବା, କେତେ ଦିନ୍ ଚାଲ୍ବା, ଚଲ୍ଲେ ଜଣା ପଡ଼ବା। ତ ହେନ୍ତା କିଛି ନାଇଁ। ତ ହେତେ ବି ମୁଇଁ ଟିକେଟ୍ କାଟିଦେଲିନ, ଆର ମାସ୍କେ ଘରକେ ଯିବାର୍ ଅଛେ। ବହୁତ ରହେଲି ୟାର୍, 3 ବରଷ୍ ରହେଲି। 3 ବରଷ୍ରେ ବାକି ସବୁ ମୋର୍ ପ୍ରୋବ୍ଲେମ୍ ଯାହା ଥିଲା ସବୁ ସଲ୍ଭ ହେଇଗଲା। ତ ଇଟା ମୁଇଁ ଭାବୁଥିଲି ଖେଲିଯିମି ବୋଲି ଭାବୁଥିଲି, ବଟ୍ ଭାବଲି କମ୍ପାନୀ ଛୁଟି ଅଛେ, ଖଣିଆ ଜଣିଆ ହେଲେ କିଏ ପାରେ, କିଏ ଦେଖି ଦୁଖା ପଇସା କଉଡ଼ି ନାଇଁ। ତ ମୁଇଁ ଇଟା ଦେଖୁଛେଁ, ଏନ୍ଜୟ କରୁଛେଁ, ଆର୍ ଆପଣମାନେ ବି ଏନ୍ଜୟ କରୁନ୍, ଦେଖୁନ୍ କ୍ରିକେଟ୍ ଖେଲ। ତ ଆଜିର ଭିଡ଼ିଓ କେନ୍ତା ଲାଗଲା ଆପଣମାନଙ୍କୁ? ଯଦି ଭଲ୍ ଲାଗିଛେ ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, କାଁ ହେଲେ କି ମୁଇଁ ଆପଣମାନଙ୍କର୍ ଲାଗି ଏନ୍ତା ଭଲ୍ ଭଲ୍ ଭିଡ଼ିଓମାନେ ନେଇକରି ଆସ୍ମି। ଆଉ ଯେନ୍ମାନେ ବି ମତେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ସେମାନେ ବହୁତ ଖୁସିରେ ରଖୁଥାଉନ୍। ତ ଭିଡ଼ିଓଟା ଇନୁ ରଖମା। ଜୟ ମା ସମଲେଇ, ଜୟ ଜଗନ୍ନାଥ।